Hello guys, welcome back to my mini vlog. ତ ଇଟା ଆମେ ସକାଲୁ ବାହାରି ଗଲୁ ଭୋଜି କରବାର୍ ଲାଗି। ତ ପହେଲା ତ ଇ ପାଏନ୍ ଟାଙ୍କିନୁ ପାଏନ୍ ବୋତଲେ ଭରି ପକାଲୁ। ଇଟା ପାଏନ୍ ପୁନି ଭରି କରି ବାହାରି ଗଲୁ ବନ୍ଧାନିକେ ଭୋଜି କରବାର୍ ଲାଗି। ଆଜିର ମୌସମ ଟା ତ ପୁରା ବାଦଲିଆ ପାଗ କରୁଥିସି, ଆଉ ବାଦଲିଆ ପାଗେ ଭୋଜି ଖାଇ ଯିବା ତ ଗୁଟେ ଅଲଗା ମଜା ଏ। ତ ଇଟା ଆମେ ଗାଡ଼ି ରଖି କରି ଆରି ଆରି ଯେନେ ଭୋଜି କରମୁ ସେନକେ ଚାଲି ଚାଲି ଯାଉଛୁଁ। ଠିକ୍ ହେ। ଯେନ୍ତି ଦେଖବ ସବୁଦି ତ ଧାନ ବୁନିଥିସନ୍। ହେଥିର୍ ଲାଗି ସବୁ ଖେତ୍ ମାନେ ଶାଗୁଆ ଦିଶୁଥିସି। ତ ଇଟା ଆମେ ଭୋଜି ନିକେ ପହଞ୍ଚି ଯାଏସୁଁ। ଇଟା କେନ୍ତା ଗଞ୍ଜ ଥି ଗଞ୍ଜ ମଡ଼ା ହେଇଛେ ଯେ ଦେଖ। Tecnologia! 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 ଇଟା ମାଂସ କଟା ଚାଲୁଛେ। ବନ୍ଧା ଥି ଏତ୍କି ପାଏନ୍ ଭରିଛେ ଯେ ତ ଗଛର୍ ପତର୍ ମାନେ ଚେଁ ହେଇଯାଉଛେ। ମସଲା ସାମାନ କେତେ ଆନିଛୁଁ ଯେ ଦେଖି ପକ। ଭାତ୍ କେ ପହଲା ନୁ ବସେଇଥିସନ୍ ବଏଲେ ପହଲା ନୁ ଭାତ୍ ହେଇଯାଏସି। ଗୁଟେ ଚୁଲ୍ ଥି ମାଂସ ଆଉ ଗୁଟେ ଚୁଲ୍ ଥି ଦାଏଲ୍ ବସେଇଛନ୍। କଦେଲ୍ ପତର୍ ମାନେ ହିଁ ପାନି ପକେଇ ଦେଇଥିସନ୍। କାଁ ହେଲା ଯେ କି କଦେଲ୍ ପତର୍ ଥି ଖାଇଲେ ତ ଗୁଟେ ଅଲଗା ସ୍ୱାଦ୍ ଲାଗ୍ସି। ଆଚ୍ଛା। ତ ଚାଲ, ମ୍ୟୁଜିକ୍ ଗୁଟେ ସାଙ୍ଗେ ସବୁ ଦେଖଉଛେଁ। ଖାଇ ଖୁଆ ସାରସୁଁ ଆଉ ଏତେ କେନ୍ତା ବତର୍ ଝୁମରାରେ ଲାଗ୍ସି ଯେ ତ ଇଟା ପୁରା ଶୋଇ ପଡ୍ସି। ଏତ୍କେ ଇମାନେ ଗରି କଣ୍ଟା ଥି କେନ୍ତା ଝୁରି ଖେଲୁଛନ୍ ଯେ ଦେଖ। ବଏରା ପଟେ ଗରି କଣ୍ଟା ଥି ତ ଫସି ଯାଏସି। ଏତ୍କେ ଆମେ ବାହାରି ଯାଏସୁଁ ଘରକେ ଯିବାର୍ ଲାଗି। ତ ଆଜିର ବ୍ଲଗ ଟା ଏତ୍କି ଥିଲା, ଫିର୍ ଭେଟମା ନେକ୍ସଟ ବ୍ଲଗ ରେ। ଯଦି ବ୍ଲଗ ଟା ଭଲ୍ ଲାଗଲା ବେଲେ ଫଲୋ ଆଉ ଲାଇକ୍ ଟେ କରିଦେବ।